ଆସ ବନାମା ସୋୟାବିନ୍ ଆଳୁ ତରକାରୀ। ତ କାହା କାହାକେ ସୋୟାବିନ୍ ବଡ଼ି ଭଲ୍ ଲାଗ୍ସି ଯେ, ମତେ ଟିକେ ମୋର୍ କମେଣ୍ଟ ସେକ୍ସନ ଥି ଜଣାବ। ତ ଇଟା ବନାବାର୍ ଲାଗି ମୁଇଁ ସୋୟାବିନ୍ ବଡ଼ି ନେଇଯାଇଛେଁ, ଆର୍ ଇଟାକେ ଗରମ ପାଣିରେ ବୁତରିବାର୍ ଲାଗି ଛାଡ଼ି ଦେଇଛେଁ। ଇଟାର୍ ପରେ ମୁଇଁ ଝୁନଗା ଆରୁ ଆଲୁକେ ଛୋଟ ଛୋଟ ଖଣ୍ଡ କରି କାଟି ଦଉଛେଁ, ଆର୍ ଧୁଇବାର୍ ଲାଗି ଗୁଟେ ଖୁରି ପାଏନ୍ ଥି ଇଟାକେ ପକେଇ ଦଉଛେଁ। ତାର୍ ପରେ ମୁଇଁ ଯେନ୍ ବୁତରିବାର୍ ଲାଗି ରଖିଥିନି ସୋୟାବିନ୍ ବଡ଼ି, ସେଟାକେ ଚିପଡ଼ି କରି ସେନୁ ଫେଣ ଆରୁ ମଇଲା ପାଏନ୍ ସବୁ ଅଲଗା କରି ଦଉଛେଁ, ଆର୍ ଗୁଟେ ପ୍ଲେଟ୍ ଥି ଇ ବଡ଼ିକେ ରଖି ଦଉଛେଁ। ହେତ୍କେ ଧନିଆ, ଜିରା, ଲେସୁନ୍, ଅଦା, ମିର୍ଚା ଆର୍ ପିଆଜ୍ ନେଇକରି ଗୁଟେ ପେଷ୍ଟଟେ ବନେଇ ଦଉଛେଁ। ତାର୍ ପରେ କଡ଼େଇରେ 2 ଚାମଚ ତେଲ୍ ଦେଇକରି ସେନ ସୋୟାବିନ୍ ବଡ଼ିକେ ପକେଇ ଦଉଛେଁ ଆରୁ ହଲ୍ଦି, ମିର୍ଚା, ନୁନ୍ ଦେଇକରି ଇଟାକେ ଭଲ୍ ଭାବେ ଭାଜି ଦଉଛେଁ। ସୋୟାବିନ୍ ବଡ଼ି ଲାଲ୍ ହେଇ ଆସ୍ବା ପରେ ଇଟାକେ ଗୁଟେ ପ୍ଲେଟ୍ ଥି କାଢ଼ି ଆନୁଛେଁ। ତାର୍ ପରେ ସେ ସମାନ କଡ଼େଇରେ 4ରୁ 5 ଚାମଚ ତେଲ୍ ଦେଇ ଦଉଛେଁ ଆର୍ ସେନ ଯେନ୍ ବାଟି କରି ରଖିଥିଲି ମସଲା, ସେଟାକେ ପକେଇ କରି ସେନ ହଲ୍ଦି, ମିର୍ଚା ଆରୁ ନୁନ୍ ଦେଇକରି ଭଲ୍ ଭାବେ ମୁଇଁ କଷି ଦଉଛେଁ। ମସଲାରୁ ତେଲ୍ ବାହାରିବାର୍ ତକ୍ ଇଟାକେ ମୁଇଁ କଷୁଛେଁ। ମସଲାରୁ ତେଲ୍ ବାହାରି ଗଲା ପରେ ସେନ ଯେନ୍ କାଟି କରି ରଖିଥିନି ତୁନ୍ ଶାଗ୍କେ ପକେଇ ଦଉଛେଁ ଆର୍ ଢାକ୍ନି ଗୁଟେ ଢାକି ଦଉଛେଁ। 5ରୁ 10 ମିନିଟ୍ ଗଲା ପରେ ଢାକ୍ନି ଖୋଲୁଛେଁ, ଦେଖୁଛେଁ ଯେ ପନିପରିବା ପୁରା ସିଝି ଆସ୍ଲାନ। ତାର୍ ପରେ ସେନ ମୁଇଁ ପାଣି ଦେଇ ଦଉଛେଁ ଆର୍ ପାଣିକେ ଫୁଟବାର୍ ତକ୍ ମୁଇଁ ଛାଡ଼ି ଦଉଛେଁ। ପାଣି ଫୁଟି ଆସ୍ଲା ପରେ ସେନ ମୁଇଁ ସୋୟାବିନ୍ ବଡ଼ିକେ ପକେଇ ଦଉଛେଁ। ତରକାରୀଟା ଟିକେ ବହଳିଆ ହେଲେ ଭଲ୍ ଲାଗ୍ବା, ତ ବହଳିଆ ରଖବାକେ ଚେଷ୍ଟା କରବେ। ଇଟାର୍ ଉପରେ ତାପରେ ମୁଇଁ ମସଲା ଗୁଣ୍ଡ ପକେଇ ଦଉଛେଁ ଆଉ ଗ୍ୟାସ୍ ବନ୍ଦ କରି ଦଉଛେଁ। ହେଇଗଲା ତ ଆମର୍ ତରକାରୀ। ଇଟାକେ ଗିନା ଗୁଟେ ଥି କାଢ଼ି କରି ଗରମ ଗରମ ଖାଇଲେ ତ ପୁରା ବଢ଼ିଆ ଲାଗ୍ବା।